ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ଆଜି ଜାନୁଛନ୍ ତ ବୁଧବାର, ମଗଶିର ମାସର ବୁଧବାର, ତ କେତେ କବାର୍ ହେସି ଆପଣମାନେ ଜାନିଛନ୍ ତ। ଘର୍ ଦୁଆର୍ ନୁଡ଼ା କଟାରୁ ନେଇକରି ଲିପା ଘସା। ମୋର 12 ବାଜବା ନା ଲାଗୁଛି। ତ ଚାଲନ୍ ଫିର୍ ଆଜିର ଭ୍ଲଗ୍ ଭିଡ଼ିଓକେ ଆମେ ଷ୍ଟାର୍ଟ କର୍ମା। ଭିଡ଼ିଓକେ ଦେଖିବେ, ଯଦି ଭଲ୍ ଲାଗବା ଗୁଟେ ଲାଇକ୍ ଜରୁର କରିବେ ପ୍ଲିଜ୍। ଇନ ଆମର୍ ପାଇପ୍ ଫାଟି ଯାଇଛେ, ସେଟାକେ ମୁଇଁ ଯୁଗାଡ଼ ମାରମି, ଜାନିଛ କିନି? କାରଣ କିନି ପାଇପ୍ ଘିନବାର୍ ଲାଗି କିନି ଇଛନ୍ ମନ୍ ନାଇଁ ନା, ସେଥିର୍ଲାଗି ମୁଇଁ କାଣା କରିଛେଁ, ସର୍ଫ ଜରି ଗୁଟକେ କାଟିଦେନି ଆର୍ ସେନ କିନି ମୁଇଁ ବାନ୍ଧମି ବେନି। ତ ବାନ୍ଧବାର୍ ଲାଗି ଯେତେ ବି ଚେଷ୍ଟା କଲେ କିନି ସେଟା ପୁରା ମାନେ ସେ ପେନ୍ଟା ଖାଲି ଗଲୁଥିଲା, ଯାହା କଲେ ବି କିନି ପେନ୍ ଗଲୁଥିଲା। ତ ସେଥିର୍ଲାଗି ମୁଇଁ କିନି ସେଟାକେ ସର୍ଫ ଜରି ଦେନି, ତାପରେ କିନି ଉପରେ ନା, ଇଟା କାଣା ସେ ବେଲୁର ରସିକେ କିନି ବାନ୍ଧିଦେମି, ତ ଥେଇ ବି ଯିବା। ଏଥର କିନି ପାଇପ୍ ଗୁଟେ ଆନବାକେ ପଡ଼ବା ନା, ଇ ପାଇପ୍ଟା କିନି ପୁରା ଟୁକଡ଼ା ଟୁକଡ଼ା ହେଇକରି ଫାଟିଗଲା ନା, ନି କାମ୍ ଦିଏ। ତ ହେଥିର୍ ଲାଗି ଶୀତ୍ ମାସ୍ ବୋଲିକରି ତ ପିଚକାରୀ ନାଇଁ ମାରୁଛେ, ନାଇଁ ହେଲେ କିନି ପିଚକାରୀ ସବୁ ପୁରା ମାନେ ହିଟି ହୁଟା କରି ଇଟା ହେଇଯାଏତା କହ। ତ ଇଟାକେ ବାନ୍ଧିଦେମି। ଆରୁ ବୁଧବାର ଜାନିଛ କିନି, ମଗଶିର୍ ମାସର୍ କିନି ବୁଧବାର ଦିନ କିନି ବହୁତ କାମ୍ ହେସି। କେଁଥିର୍ ଲାଗି ଜାନିଛ? କାରଣ ଗୁରୁବାର ଦିନ ଲକ୍ଷ୍ମୀ ବସାବାର୍ ହେସି, ହେଥିର୍ ଲାଗି। ଇଟା ତ ନାଇଁ ଜାନବାର୍ କେଁ? ତ ବହୁତ କାମ୍ କେଁଥିର୍ ଲାଗି ହେସି ଦେଖ, ବାକି ଦିନ କିନି ଆମେ ତ ଘର୍ ଦୁଆର୍ ସଫା ସୁତରା, ନୁଡ଼ା କଟା, ଘସା ଘୁସି ସବୁ ଥର କରସୁଁ, ସବୁଦିନ କରସୁଁ। ଲେକିନ୍ ଇ ଯେନ୍ ମଗଶିର୍ ମାସର୍ ବୁଧବାର ଦିନ କିନି ଦୁଆର୍ ବି ଢାଲବ, ଘର୍ ବି ନୁଡ଼ା ଘସବ, ସବୁ ଗୁଟେ ଦିନେ କରବାର୍ ବହୁତ ଜରୁରୀ। ନାଇଁ କରି କରି ବାଟ୍ ନାଇଁ ନା ତମକେ, କରବ ତ କରବ ଯେନ୍ତା କରି ବି ଆରୁ। ତ ମୁଇଁ ବି ହେନ୍ତା ଲାଗି ପଡ଼ିକରି ଏ ସବୁ କାମ୍ ସାରମି। ଟାଙ୍କିରେ ଟିକେ ପେନ୍ ନାଇଁ ଥିଲା, ହେଥିର୍ ଲାଗି ଟାଙ୍କିରେ ପହେଲା ପାଇପ୍କେ ଜପେଇ ଦେଇଛେଁ। ପେନ୍ ଯେନ୍ତା ଆସ୍ଲା କିନି ସେନ୍ତା ମୁଇଁ ଷ୍ଟାର୍ଟ କରନି ଏଖା ପେନ୍ ଛିନବାର୍। ତ ଟାଙ୍କିରେ ପହେଲା ପୁରୁ, ତାର୍ ପରେ ଯାଇକରି ଯାହା କାମ୍ ବଲିକରି। ତ ଏବେ କାଁ କିନି ମୁଇଁ ପହେଲା ଦୁଆର୍କେ ଢାଲମି, ଦୁଆର୍ ଢାଲବାର୍ ଲାଗି କିନି ଖର୍ସି ମାନେ ବି ବେଟି ଆନିଛେଁ। ତ ପହେଲା ଦୁଆର୍କେ ଢାଲମି ଆରୁ କାଁ କରବ କହ, ଏତେ ମାନେ ଖର୍ସି ଲାଗି ଖୁଜବାର୍ ପଡୁଛେ ଯେ କାଣା ଆର୍ କହେମି। ଥଣ୍ଡା ଥଣ୍ଡା ତ ବହୁତ ବହୁତ ମାନେ ଥଣ୍ଡା ଲାଗୁଛେ। ତ ମୁଇଁ ତାରପରେ କିନି ଗାଧି, ସରି, ନାଚି ପକଉଛେଁ, କାଣା କହେମି। ତ କାଲିର୍ କିନି ମନ୍ ବହୁତ ଖରାପ୍ ଲାଗୁଥିଲା ବେଲେ ଦେଖ, ଯାହା ଗୁଟେ ବି ଟିକେ ଫୋନ୍ କରବ ବେଲେ ଟିକେ ପଦେ ଅଧେ କହିଦେଉଥିସନ୍ କିନି, ତ ତାପରେ ମତେ ଭଲ୍ ନାଇଁ ଲାଗଲା, ଭଲ୍ ନାଇଁ ଲାଗଲା କିନି, ତାପରେ ମନ୍ ଖରାପ୍ କରି କରି ରାତି ଶୁଇନି। ଲେକିନ୍ ମୁଇଁ ସବୁଦିନ୍ ସକାଲୁ କିନି ଫିର୍ ଗୁଟେ ନୂଆ ସକାଲ୍ ସାଙ୍ଗେ ଉଠ୍ସି। ଗଲା କଥାକେ ଗଲା ଆରୁ କାଏଁ ଯେ ସେ କଥାକେ ସୋର୍ କରି କରି ଆଏଜ୍କେ ଖରାପ୍ କରମି ବୋଲସି ବୋଲେ ତ। ଆର୍ କେବେ ବି କିନି ସେ ଗଲା କଥାକେ ସୋର୍ ନାଇଁ କରେ, ଆରୁ ସୋର୍ କରମି ବୋଇଲେ ବି ମତେ କିଛି ନାଇଁ ମିଲେ। ତ ଇନ କିନି ଟିକେ ବାଇ ଖର୍ସି ଯେନେ ଅଛେ କି, ହେ ଖର୍ସିକେ ରଖିଦେଇଥିମି, ଆରୁ ଯେନ୍ ଖର୍ସିଟା କିନି ଏ ବାଲ୍ଟି ନେ ଥିଲା, ହେ ବାଲ୍ଟି ନେକେ ଏକା ସବୁ ଆଡ଼କେ ଢଲା ଢୁଲି କରମି। ତ ଚାଲନ୍ ଫେର୍ ଲାଗିଯିମା ଆମର୍ କାମରେ। ତ ମତେ କିନି ଜଣେ କମେଣ୍ଟ କରିଥିଲେ ବଲ ତ, ଖରାପ୍ କିଛି ନାଇଁ କହିଥେ, ବହୁତ ଭଲ୍ କଥାଟେ କହିଥିଲେ, ଦିଦି ତମେ ଯଦି ଅଲଗା କାହାକେ ବିହା ହେଇଥିତ ବେଲେ କିନି, ସାୟଦ୍ ଇ ସବୁ ଏତ୍କି ସବୁ କାମ୍ କରବାକେ ନାଇଁ ପଡ଼ତା ବୋଲିକରି। ଲେକିନ୍ ଇ ସବୁ କାମ୍ କରବାକେ କିନି ମତେ ଭଲ୍ ନାଇଁ ଲାଗେ, ମୋର୍ ଇଚ୍ଛା ବି ନାଇଁ ସେ। ଲେକିନ୍ ଆମେ କିନି ଆମର୍ ଘର୍ ଦୁଆର୍କେ ଯଦି ସଫା ସୁତରା କରି କରି ନାଇଁ ରଖ୍ମୁ ବେଲେ କାଣା ଆମକେ ଭଲ୍ ଲାଗ୍ବା କେଁ କହ? ତ ହେଥିର୍ ଲାଗି କିନି ମୁଇଁ ଘର୍ ଦୁଆର୍କେ ସଫା ସୁତରା ସବୁବେଲେ ରଖ୍ସି ଆରୁ ଇ ସବୁ କାମ୍ ବି କରସି। ହଁ, ମନେ ମନେ ଥରେ ଲେଖା ମୁଇଁ ଭାବସିଁ ଯେ ସାୟଦ୍ ମୁଇଁ ଯଦି ଅଲଗା କେନ ଥିତି ବେଲେ, କି ଅଲଗା କା ବିହା ହେଇଥିତି ବେଲେ କିନି ଇ ସବୁ କାମ୍ କରବାକେ ନାଇଁ ପଡୁଥିତା ବୋଲିକରି। ସେଟା ମନ୍କେ ବୁଝାବାର୍ ଲାଗି ଏକ୍ଚୁଆଲି କଥା ଏ, ଲେକିନ୍ ସତ୍ କଥା ଇଟା ଏ, ଜାନୁଛ। ଯଦି ଆମେ ଅଲଗା କାହାକେ ବିହା ହେଇଥିତୁଁ ବୋଲିକରି ଯଦି ସବୁଦିନ୍କେ ଭାବୁଥିମୁ ନାଇଁ କେଁ, ତ ଏଜ୍ ଯେନ୍ଟା ଅଛେ ନାଇଁ କେଁ, ଏଜ୍ ବି ଆମର୍ ଖରାପ୍ ହେବା। କାରଣ କାଲ୍କେ ଆମର୍ ଯେନ୍ ଭଲ୍ ଦିନ୍ର ଅପେକ୍ଷାରେ କିନି ଆମର୍ ଯେନ୍ ତୁରନ୍ତ ଯେନ୍ ଆମର୍ ଦିନ୍ଟା ଅଛେ ନାଇଁ କେଁ, ଇ ଦିନ୍ଟା ଖରାପ୍ ହେବା। ଆର୍ କିଛି ଲାଭ୍ ନାଇଁ ଦିଏ, କାରଣ ଇନୁ ଭଲ୍ଟା ମିଲିଥିତା କି ନାଇଁ ମିଲିଥିତା, କି ଇନୁ ଆର୍ ଖରାପ୍ଟା ମିଲିଥିତା ଯେ କେନ୍ ଦେଖିଛେ କହ, କେନ୍ ଦେଖିଛେ? କେନ୍ ତ ନାଇଁ ଦେଖବାର୍। ତ ଏଜ୍ ଭଲ୍ଟା ଅଛେ ବୋଲିକରି ଇଟାକେ ଭାବି ନେବାର୍ କଥା। ଆର୍ ଯଦି କାଲ୍କେ ଫେର୍ ଭଲ୍ଟା ମିଲିଥିତା, ଇନୁ ଆର୍ ବେଟର୍ ଘର୍ ମିଲିଥିତା, ଇନୁ ଆର୍ ବେଟର୍ ବର୍ ମିଲିଥିତା, ଆର୍ ଯଦି ଲୋଭ୍ ଲାଲଚ୍ କର୍ମୁ ନାଇଁ କେଁ, ମନ୍ ହିଁ ବି ଅଶାନ୍ତି ହେବା। ଆଜ୍ ଯେନ୍ଟା ଆମର୍ ପାଖେ ଅଛେ, ଇ ଜିନିଷ୍ଟା ବି ଆମ୍କେ ଭଲ୍ ନାଇଁ ଲାଗେ। ତ ଇ ସବୁ କାମ୍ କିନି ମୋର୍ ସଖ୍ ତ ନାଇଁ ସେ, ଲେକିନ୍ ଫେର୍ ବି କିନି ମୋର୍ ଜରୁରତ୍ ଅଛେ, ତ ଇ ସବୁ ଜିନିଷ୍ କରବାର୍ ବହୁତ୍ ଜରୁରୀ ଏ, ତ କରସି ମୁଇଁ। ତ ବସ୍ ସେଟା ଥିଲା କଥା। ଆରୁ ମନ୍‌କେ କେତେ, ମାନେ ମନ୍‌କେ ଆମେ ଯେନ୍ତା ଛୋଟ୍ ଲୋକ୍ ମାନେ କିନି ନାଇଁ ଭୁର୍ତାସୁଁ କେଁ, ଆରୁ ଛୋଟ୍ ଲୋକ୍ କାଣା ଆମେ ଯେତେ ବି ଖୁସ୍ ଥିଲେ କିନି ଏନ୍ତା ଲୋକ୍ ଗୁଟକର୍ ଲାଗି ବିହା ହେଇକରି ଆସ୍ନି, ନି ହେତି ବେଲେ ନି ଥିଲେ ବନେଇ ହେଇଥିତା, ଆର୍ ଭଲ୍‌ଟା ମିଲିଥିତା ବଲିକରି ନାଇଁ କହେସୁଁ କେଁ କେବେ କେବେ ମଜାକ୍ ମଜାକ୍‌ରେ ବି? ତ ହେନ୍ତା ମନ୍‌କେ ଭୁର୍ତାବାର୍ ଲାଗି ଠିକ୍ ଅଛେ ଇ କଥାଟା, ଲେକିନ୍ ଇ ଜିନିଷ୍‌ଟାକେ ନିଜର୍ ଜୀବନରେ ସତ୍ ବନେଇ ଦେବାଟା ଠିକ୍ ନାଇଁ ଲାଗେ। କାରଣ ଯେନ୍ଟା ଅଛି ସେଟା ଅଛି, ଯେନ୍ଟା ହେଇଗଲା ସେଟା ହେଇଗଲା, ବିତିଗଲା ଜିନିଷ୍‌କେ ଆରୁ ସୋର୍ କରବ ବେଲେ ଆର୍ କିଛି ଲାଭ୍ ନାଇଁ ଦିଏ। ତ ମୁଇଁ ବି ହେନ୍ତା ଭାବସିଁ। ତ ବିତିଗଲା ଯେନ୍ଟା ସେଟାକେ କେବେ ବି ସୋର୍ ନାଇଁ କରେଁ। ଏଜ୍ କିନି ମୁଇଁ ସବୁଆଡ଼େ ନୁଡ଼ା ନାଇଁ ଘସେ ବଲେ, ସବୁଆଡ଼େ ଏନ୍ତା ଢଲା ଢୁଲି ନାଇଁ କରେ। କାଲ୍‌କେ କିନି ପହେଲା ପାଲି ବସାମି ମୁଇଁ, ହେଥିର୍ ଲାଗି ବାପା କହୁଥିଲେ କିନି ପାଲି ନାଇଁ ବସାନା, ଆରୁ ଗାଁ ଯିମା ବଲିକରି। ତ ମୁଇଁ କହେଲି ଯେ ଗାଁ ନାଇଁ ଯାଏଁ ଗୋ ମୁଇଁ, ଗାଁ ଯଦି ଯାଇ ହେବା ବେଲେ ତ ମୁଇଁ ପରେ ଯାଇକରି ଯିମି, ଆରୁ ମୁଇଁ ଆଗ୍‌ରୁ ଆଗ୍‌ରୁ ନାଇଁ ଯାଏଁ, ମୁଇଁ ନାଇଁ କରିପାରେ ଇଟା, ମୁଇଁ ପହେଲା ପାଲି ଯେନ୍ତା ହେଲେ ବି ବସାମି ବଲିକରି। ତ କାରଣ ଜାନିଛ, ଟୁକିଲ୍ ଲୋକର୍ କିନି ପ୍ରୋବ୍ଲେମ୍ ହେସି, ତ ସେମାନେ ସବୁ ଜିନିଷ୍‌ଟା ପୁରା ନାଇଁ କରିପାରନ୍। ତ ଯେନ୍ ଟାଇମ୍‌ରେ ହେଇପାରୁଛେ ସେ ଟାଇମ୍‌ରେ କରି ପକାବାର୍ କଥା। ତ ଇନ କିନି ମୋର୍ ମଝିଆ ଶାଶୁ ଡାକ୍ ଦେଲେ ଆରୁ ଖର୍ସି ଖୁର୍ସା ଦରକାର୍ ହେଲେ ଆନି ଯା ବଲିକରି। ତ ମୁଇଁ କାଲିର୍ ବି କହିଥିନି କିନି ଖର୍ସି ଦବ ବଲିକରି, ତ ହେଟା ଖର୍ସି ଲାଗି ଯାଇଥିଲି। ତ ସେନ କିନି ହଲ୍ ଥିଲା, ତ ହଲ୍ ଥିଲା ବେଲ୍‌କେ କିନି ମୁଇଁ ଖର୍ସିକେ ନାଇଁ ଆନ୍‌ଲି, ଛାଡ଼ି ଦେଇକରି ଆସ୍‌ଲି। ତାପରେ ଇନ ଫେର୍ ଢାଲ୍‌ଲି। ତ ଇନ କିନି ଆମର୍ ନଲା ତାକର୍ ବାଇକ୍‌କେ ରଖିଦେଇଛନ୍। ଆର୍ ହଁ, କେନ୍ଟା ଶଙ୍ଖ ଏ ଟିକେ ଦେଖାବନୁ ଦିଦି ବୋଲିଥିଲେ। ତ ଶଙ୍ଖ କେନ୍ଟା ଏ ଦେଖାମି ଯେ, ମୁଇଁ ଯେନ୍ ଭିଡ଼ିଓରେ ପୋଷ୍ଟ କରିଛେ, ଶଙ୍ଖର ଏକୁସିଆ ଭିଡ଼ିଓ, ତ ସେନ କିନି ଯେନ୍ ଛୁଆ ଧରିକରି ଯେନ୍ ହୁମ୍ ଥି ବସିଛନ୍, ସେଟା ତ ଶଙ୍ଖ ହେବେ ନା, ଅଲଗା ଲୋକ୍ ଥୋଡ଼ି ଧରିକରି ହୁମ୍ ରେ ବସବା। ତ ହେଟା ତ ଆରୁ କାଣା କହେମି ଆରୁ ସେନ ଫେର୍। ତ ତାପରେ କିନି ଫେର୍ ମୁଇଁ ବାଇକ୍‌କେ ଯେତେବେଲେ କିନି ଖସରାବାକେ ଚେଷ୍ଟା ବି କରିଥିନି, ଇନ ମତେ କିନି କାଣା କିନି ସବୁଆଡ଼ୁ ସମାନ କରି ଏକା ସାଙ୍ଗେ କାମ୍ ସରଲେ ଭଲ୍ ଲାଗ୍‌ସି, ଲେକିନ୍ ଇଟା କିନି ହ୍ୟାଣ୍ଡେଲ୍ ଲକ୍ କରାହେଇଛେ, ତ ହେଥିର୍ ଲାଗି ତାପରେ ମୁଇଁ ଫେର୍ ଡାକି ଯାଇଥିନି, ତ ସେମାନେ ଗାଧି ଯାଇଥିଲେ। ତ ହେଟା ଫେର୍ ଆସ୍‌ଲା ପରେ କିନି ଖସରେ ମଗାନି, ଖସରେ ମଗାନି ଆର୍ ସିଆଡ଼କେ ଏଟା ଢଲା ଢୁଲି କରିଦେନି। ତ ସେଟା ସରିଗଲେ, ସରଲା ପରେ କିନି ମୁଇଁ ଘରକେ ଆସ୍‌ନି, ଏକା ସାଙ୍ଗେ ନୁଡ଼ା ବି ଘସ୍‌ମି। ଏକ୍ଚୁଆଲି କିନି ଜାନିଛ, ଯେନ୍ ଦିନ କିନି ଅଧିକା କବାର୍ ହେସି କିନି, ସେଦିନ ଟିକେ ଅଥା ବି ଲାଗିଯାଏସି। ମନ୍ କିନି ଆଗ୍‌ରୁ ଆଗ୍‌ରୁ ଥକି ଯାଇଥିସି, ଦେହ ପରେ ଥକ୍‌ସି ଜାନିଛ। ଯେନ୍ ଦିନ କିନି ବେଶୀ କବାର୍ ହେବା ନି କେଁ, ସେଦିନ ବୁଆରେ ଆଜ୍ କବାର୍ ଟିକେ ବେଶୀ ହେଇଗଲା, ଏନ୍ତା ବୋଲି ବୋଲି ଖାଲି ଚଲିଥିବା ନା। ହେଇ ସବୁ କାମ୍ ବାକି ଦିନ ବି କରବ, ଲେକିନ୍ ଯେନ୍ ଦିନ ଟିକେ ଭାବି ନି ପକାବ କେ ବେଶୀ ବୋଲିକରି, ସେଦିନ ତମକେ ବି ଲାଗ୍‌ବା ଯେ ବେଶୀ ଏ ବୋଲିକରି। ଆର୍ ଯେନ୍ ଦିନ ତମେ ଭାବବ ଯେ ନାଇଁ, ଇଟା କିଛି କାମ୍ ନାଇଁ, ସେଟା ଖାଲି ତ ଏତ୍କି ଟିକେ ତ, ତାପରେ ସେଟା ବି ଏତ୍କି ଟିକେ ଏକା ହେବା। ତ ଇନ ତାପରେ କିନି ଡ୍ରେସ୍‌ରେ କିନି ମୁଇଁ ଏନ୍ତା ଟୁଆଲ୍‌ଟେ ବାନ୍ଧିଦେଲି, ବସିକରି ଘସ୍‌ମି। ମତେ କିନି ଗୋଡ଼୍ ଦରଦ୍ ହଉଛେ, ହେଥିର୍ ଲାଗି ମୁଇଁ ଆଜ୍ ନେଇ ଇଟା କରିପାରୁଛେ। ତ ହେଥିର୍ ଲାଗି ବସିକରି ତାପରେ ଘସି ଆନ୍‌ମି ସବୁ ଆର୍‌କେ। ଟୁଆଲ୍ ଗୁଟେ ବାନ୍ଧିଦେଲି ହେଥିର୍ ଲାଗି, ଆରୁ ଇନ ତାପରେ ଘସ୍‌ମି। ଆମେ ଇନି ସବୁ ଜିନିଷ୍‌ଟାକେ ଗୁଟେ ସାଙ୍ଗେ ପାଏମୁ ବଲ୍‌ମୁ ଆର୍ ଲୋକର୍ ଜିନିଷ୍‌କେ ଦେଖିକରି ଜଲ୍‌ମୁ କି ଲୋକର୍ ଜିନିଷ୍‌କେ ଯଦି ସହି ନାଇଁ ପାର୍‌ମୁ କି ନିଜେ ବି ନେଇକେଁ, ଟିକେ ଅଧିକା ମିଲୁ ଏକା ସାଙ୍ଗେ ବୋଲିକରି ଭାବ୍‌ମୁ ନି, ଲୋକର୍‌ଟା ସହୁଁ ନାଇଁ ସହୁଁ, ଲେକିନ୍ ଆମର୍ ପାଖେ ଯେନ୍ଟା ଅଛେ ସେଟା ବି ଆମର୍ ପାଖେ ନାଇଁ ରହେ। ଆମ୍‌କେ ସେଠି ଶାନ୍ତି ହିଁ ନାଇଁ ଲାଗେ, ଆମ୍‌କେ ସେନ ଖୁସି ହିଁ ନାଇଁ ମିଲେ। ତ ଯେନ୍ଟା ମୋର୍ ସାଙ୍ଗେ ବେଶୀ ନାଇଁ କେଁ ମୁଇଁ ହେଇ ଜିନିଷ୍‌ଟାକେ କହୁଛେଁ ବଲ ତ। କାରଣ ଦେଖ, ଦେବ୍ କାହାର୍‌ଟା ଦେଖିକରି ଜଲୁତ୍ ନାଇଁ ଜଲୁତ୍, ଲେକିନ୍ ଅଧିକା ପାଏବାର୍ ଲୋଭ୍ ଲାଲଚ୍‌ରେ ଆଜ୍ କାଣା ହେଲା, ଘର୍ ପରିବାର୍ ଛୁଆ ପିଲା ସବୁ ଛାଡ଼ିକରି ସେମାନକେ ବାହାର୍‌କେ ଯିବାକେ ପଡ଼ଲା। ତ ଇନ କିନି ଅଂଶିଆ ଦୁକାନ୍ ଯାଇଥିଲା ମଟର୍ ଚନା ଘିନି। ମଟର୍ ଚନା ଆନ୍‌ଲାକେ ମୁଇଁ ସିଝେଇ ଦେଲି, ଫିର୍ ମୁଇଁ ମୋର୍ କାମ୍‌ରେ ଲାଗିଗନି। କାମ୍ କରା କିନି ମତେ ଇଟା 9 ବାଜଲା ନା, ଭିଡ଼ିଓ ଟିକେ ପୋଷ୍ଟ କରସି, ତାରପରେ ଫିର୍ ଗଧା ବୁଡ଼ା କରମି। ଖୁରିନା ବି ନାଇଁ ମାଜି ପାରଲି, କାରଣ ଟାଙ୍କିଥି ଆଜ୍ ପାଏନ୍ ନାଇଁ ଥିଲା, ତ ହେଥିଲାଗି ମୁଇଁ ଖୁରିନା ବି ନାଇଁ ମାଜି ପାରଲି, ପୁରା ଶିରଶିରା ହେଇଯାଇଥିଲା। ଯଦି ଆର୍ କାଣା କହେମି, ତ ଦୁଆର୍ ଘର ଢଲା ଢୁଲି, ତାପରେ ଜୋରକେ ନେନି ପାଏନ୍ ଫିକି, ଏନ୍ତା ସବୁ ସାରୁ ସାରୁ କିନି ପୁରା 9 ବାଜିଗଲା ନା। ମତେ ଭୋକ୍ ବି ବହୁତ ଜୋରଦାର ଲାଗଲା ନା, ଆଜ୍ ବାପା କହିଛନ୍ ଫିର୍ ମୋର୍ ଲାଗି ବି ରାନ୍ଧିଥିବୁ ବୋଲି, ତ ମୁଇଁ ଦୁଇ ଲୋକକେ ବଟେଇ ଦେଇଥିତି, ନାଇଁ ବି ରାନ୍ଧିଥିତି ନା, ମତେ ହେନ୍ତା ଲାଗୁଛେ। फिर भी करना तो पड़ेगा, କେନ୍ତା କରବାର୍ ପଡ଼ବାର୍। ଗୋଡ଼ ଦୁଇଟା ବହୁତ ପେନ୍ ହେଲା ନା ମତେ। ତ ଗାଧି ପକାସି, 9 ବାଜଲା ନା, ତାପରେ ମୁଇଁ କଥା ହଉଛେଁ। ନିଜର୍ ଘରକେ ତ କରବାକେ ପଡ଼ବା କବାର୍, ନାଇଁ କଲେ କିଏ କରିଦେବା? ଯଦି ଆମର୍ ଦେହରେ ଆମର୍ ଆତ୍ମା ରହୁଛେ, ଆମେ ନିଶ୍ୱାସ ପ୍ରଶ୍ୱାସ ଟିକେ ନଉଛୁଁ, ଆନୁଛୁଁ, କାନ୍‌କେ, ନାକ୍‌କେ, ତୁଣ୍‌କେ, ଦେହକେ ସକାଲ ପାଏଲେ ସଫା କରୁଛୁଁ, ତ ଆମର୍ ଦେହ ଯେନ୍ ଘରେ ରହୁଛେ, ସେ ଘରକେ ତ ସଫା କରବ ନି। ଆମେ କେନ୍ତା ଦେଖୁଛ କେନି, ସବୁଦିନ ଗାଧା ବୁଡ଼ା, ସବୁଦିନ ସଫା ସୁତରା, ନି କେଁ? ହେନ୍ତା ଯେନ୍ ଘରେ ରହୁଛୁଁ, ସେ ଘରକେ ଥୋଡ଼ି ଅବସ୍ଥା କରିକି ରଖିପାରବ କେଁ? ଯେନ ଆମର୍ ଦେହ ରହୁ କି ଆତ୍ମା ରହୁ। ଯେନେ ଅର୍ଛି ଦେଲେ ସେଦିନ ଗଲା, ନା ଘର୍ ରହେବା, ନା ନିଜେ ରହେବ। ସାର୍ସି ମୁଇଁ, ତାପରେ କଥା ହଉଛେଁ। ଗାଧି କରି ଆସ୍ଲି, ତାପରେ ମଟର୍ ଚନାକେ କିନି ଏନ୍ତା ଫୁଲେଇ ଦେଇଥିନି ଗରମ୍ ପାଏନ୍ ଥି କିନି, ସେଟାକେ ଆଲୁ ଦେଇକରି ସିଝେଇ ଦେମି, ନୁନ୍ ଟିକେ ଦେଇକରି, ଆରୁ ପତର୍ କୁବି କରି ରାନ୍ଧମି ବଲେ ତ ଭଲ୍ ଲାଗ୍ସି। ପତର୍ କୁବି ଗୁଟେ ବାପା ଆନି ଦେଇଥିଲେ କିନି, ତ ରାନ୍ଧବୁ ଇଟା ବଲିକରି। ତ ପତର୍ କୁବି ଆଲୁ ଚନା ନେଇକେ ରାନ୍ଧଲେ ଭଲ୍ ଲାଗ୍ସି, ଖାଲି ପତର୍ କୁବି ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି ମୁଇଁ କିନି ତୁରନ୍ତ ପହେଲା ଚନା ସିଝେଇ ଦେଲି, ଆରୁ ଚନା ଆର୍ ଆଲୁ କରି ପହେଲା ସିଝେଇ ଦେନି କହ। ତ ଗୁଟେ ହି ଚୁଲ୍ହା ଅଛେ, ତ ଗୁଟେ ଚୁଲ୍ହାରେ ରାନ୍ଧୁ ରାନ୍ଧୁ କିନି ବହୁତ୍ ଲେଟ୍ ହେଇଯିବା। ଆର୍ ମୁଇଁ ଇଟା 10 ବାଜିଥିଲା ନା, ଗାଧି କରି ଯେତେବେଲେ ଆସ୍ଲି, ଭିଡ଼ିଓ ପୋଷ୍ଟ କଲି, ଗାଧଲି, ତାରପରେ ସାରୁ ସାରୁକେ ତ ଇନ ଚାଉଲ୍ ଟିକେ ବି ଫୁଲେଇ ଦେଇଥିସି। ଗାଧି କରି ଯେତେବେଲେ ତୁରନ୍ତ ଆସ୍ନି କିନି, ଏବେ ତକ୍ ବି ମୁଇଁ ଚାହା ପାଏନ୍ ବି ନାଇଁ ପିଇବାର୍ ତାଲି। ଚାଉଲ୍ ଟିକେ ଇଟା ପାଏନ୍ ଆନ୍ନି, ପାଏନ୍ ଆନିକରି ଇନ ଇଟା ଚନା ସିଝାନି, ତାପରେ ସେନ ଚାଉଲ୍ ଟିକେ ଫୁଲେଇ ଦଉଛେଁ ଝୁଟି କାଟ୍ବାର୍ ଲାଗି। ଆଛନ୍‌କେ ଝୁଟି କାଟ୍ମି, ତ ହିଆଡ଼େ ରଖିଥିସି, ଇନିକେ ଫେର୍ କାଏଁ କାଏଁଟା ଫେର୍ ବାଜିଯିବା, ଛଟେଇ ହେବା, ନି କେଁ? ତାପରେ ଇନ ମୁଇଁ କିନି ଆଏଜ୍ ପତର୍ କୁବି ରାନ୍ଧମି ବେଲ୍‌କେ କିନି ଭାବ୍ଲି ପାସ୍ତା ଟିକେ ବି ବନାସି। ପାସ୍ତା କିନି ମତେ ଟିକେ ଇଚ୍ଛା ଲାଗୁଛେ ଆଏଜ୍ ଖାଏବାର୍ ଲାଗି, ତ ଇଟା ପତର୍ କୁବିଟେ ଥିଲା ବହୁତ୍ ଦିନ୍ ହେଲାନ ଆକ୍ଚୁଆଲି। ଦେବ୍ ଗଲେ ରଏବାର୍ ଦିନ, ସୋମବାର୍ ନି ନା ମଙ୍ଗଳବାର୍ ଦିନ କିନି ଇଟା ଆନିଥିନୁ, ମାନେ 15 ଦିନ୍ ହେଇଗଲା ସେ ଜିନିଷ୍ଟାକେ, ଦୁଇଟା ତିନିଟା ମଙ୍ଗଳବାର୍ ପଲେଇଗଲା ନା। ତ ଇନ ତାପରେ ପତର୍ କୁବି କିନି ଭିତରେ ପୁରା ଶୁଖ୍ଲା ଶୁଖ୍ଲା ବାଗି ହେଇଯାଇଥିଲା, ତ ଦେଖି ଦେଖି କରି ଫେର୍ କାଢୁଥିନି। ଆର୍ ଇନ ଚନାକେ ସିଝିଗଲା, ସିଝିଗଲା ପରେ ଖସରେ ଦେନି, ଖସରେ କରି ଇନ କିନି ପାସ୍ତା ଟିକେ କି ସିଝେଇ ଦେସି। ଆରୁ ସବୁ ସେନ ଶାଗ୍ ତୁନ୍ କିନି କାଟି କରି ମୁଇଁ ରଖିଛେଁ ନା, ଆରୁ ଲାଇଟ୍ କେ ଖାଲି ଅପେକ୍ଷା କରିଛେଁ, ଲାଇଟ୍ କେତେବେଲେ ଆସ୍ବା ବୋଲି କରି। ତ ଇନ ତେଲ୍ ଟିକେ ଆରୁ ତାର୍ ପରେ କାଣା କହେସନ୍ ନୁ, ତେଲ୍ ଆରୁ ନୁନ୍ ଟିକେ ଟିକେ ଦେଇ କରିକିନି ପାଏନ୍ ଡବକିବା ଲାଗି ଛାଡ଼ିଦେମି। ପାଏନ୍ ଡବକି ଗଲା ପରେ ଇନ ପାସ୍ତାକେ ଦେଇଦେମି, ଯେନ୍ଟା କି ଶୁଖା ପାସ୍ତା ଯେତେ ଖାଏମୁ ହେତେ ହିଁ ବନାମି, ପକେଟ୍ ବାଲା ତ ନେଇ ସେ, ଖରାପ୍ ହେଇଯିବା ବୋଲି କରି ଭାବବ। ଇଟା ତ ଖୁଲାଟା ଏକା, ଖରାପ୍ ଏଟା କାଣା ହେସି? ଖରାପ୍ ତ କିଛି ନାଇଁ ହୁଏ, ବସ୍ ସେନ୍ତା ହିଁ ଥିସି। ତ ଇନ ତାପରେ ପାସ୍ତା କେତେଟେ ଆର୍ ସେ ଶାଗ୍ କେତେଟେ ଦେଖ, ଶାଗ୍ ପୁରା କେତେ ଗୁରା। ଏଇଟା ଆଲୁ ଆର୍ ପତରକୁବି କରି ରଖିଦେଇଛେଁ, ଆରୁ କଟାକୁଟି କରିକିନା କହ। ଆର୍ ହେନ ଫେର୍ ମଟର୍ ଚନା ଫେର୍ ମିଶାମି। ତ ଇନ ଫୁଲକୁବି ଟିକେ ଥିଲା, ସେ ଫୁଲକୁବିକେ ବି କାଟିଦେନି ଆର୍ ସେନ ମିଶେଇଦେନି। କିଛିଟା ଆମେ ଫିକବାର୍ ନା, ଯେନ୍ ଜିନିଷଟା କିନି ନାଇଁ ବି ଖାଉଥିନୁ ନାଇଁ କେଁ, ହେଟା ସବୁ ଖାଏବାକେ ପଡୁଛେ। ଘିନି ଆନଲା ଜିନିଷ୍ କିନି ସ୍ୱାଦ୍ ଲାଗ୍ସି ନା, ଦେବ୍ ବିକୁଥିଲେ ବେଲକେ ସ୍ୱାଦ୍ ନାଇଁ ଲାଗୁଥିଲା, ଏବେ ସ୍ୱାଦ୍ ଲାଗ୍ସି ଆର୍ ଆମେ ବି ଖାଏସୁଁ। ତ ଇନ ୱେଟ୍ କନି, ୱେଟ୍ କନି, ୱେଟ୍ କନି, ୱେଟ୍ ହେଲା, ମାନେ ଟିକେ ପାଏନ୍ ଡବକିଲା ପରେ କିନି ଇନ ପାସ୍ତାକେ ଦେଲି ବଲ ତ ଟିକେ ବାଗି ଏନ୍ତା ପାଏନ୍ ଟିକେ ତପଲା ପରେ ଏଇଟା ବନବାର୍ ପତେ କିନି ଚାଲନ୍ ଫେର୍ ଯିମା ବାହାରକେ। ବାହାରେ ଫେର୍ ଇଟା କାଲିର ଯେନ୍ କପଡ଼ା ଲତା ଥିଲା ସୁଖାଲାଟା, ସେଟାକେ ଟିକେ ଖରା ଦେଖାମି। ଖରା ଟିକେ ନାଇଁ ଦେଖାଲେ କିନି କାଣା କହେସି ମୁଇଁ, ଘରେ ରଖବାଟା ଇଟା। ତ ଖରା ଦେଖାବାର୍ ବହୁତ ଜରୁରୀ ଥିସି। ଖରା ଯଦି ନାଇଁ ଦେଖାବା ବେଲେ କିନି ରଖବାଟା ମାନେ ସଙ୍ଗୁଆ ସଙ୍ଗୁଆ ବାସ୍ସି। ଟିକେ ଟିକେ ଓଲ୍ ଥିଲା ହେଲେ କାଁ ହେଲା ନି ଥାଉ ବୋଲିକରି ବି ନାଇଁ ଭାବେ। ମୁଇଁ ଫେର୍ ଥରେ ଥରେ ଖରା ଦେଖେଇ ଦେସି। ଖରା ଦେଖେଇ ସାରଲା ପରେ ଯାଇକରି ମୁଇଁ ଇଟାକେ ଫେର୍ ଚହତି କରି ରଖମି। ତ ଆଜ୍ ମତେ ବହୁତ ସାରା କବାର୍ ଅଛି ଜାନିଛ, ଆର୍ ଛନ୍କେ ମୁଇଁ ଚହତି ପାରମି କି ନାଇଁ ଯିବି କି ଜାନି, କାରଣ ମଗଶିର୍ ମାସର୍ ବୁଧବାର୍ ଦିନେ କିନି କାହାକେ ବି ଫୁରସତ୍ ନାଇଁ ମିଲେ, ନା ସକାଲେ ଫୁରସତ୍ ମିଲସି ନା ସନ୍ଧ୍ୟାରେ ଫୁରସତ୍ ମିଲସି। ଆରୁ ଲକ୍ଷ୍ମୀ ବସାବାଟା କିନି ସେଟା ତ ଜାନିଛନ୍ ଏଖା, ଘର୍ ଦୁଆର୍ ସବୁ କିଛି ସଫା ସୁତରା ଝଟପଟ୍ କରି ଇଟା କରବ ହେ କିନି। ତ ଇନ ଯେତେବେଲେ ମୁଇଁ ସାରବାକେ ନାଇଁ କେଁ ସିଆଡ଼େ ବି ରେଡି ହେଇଯାଇଥିଲା ନା। ତ ଇନ କିନି ମୁଇଁ ପିଆଜ୍ ଟିକେ, କଞ୍ଚା ମିର୍ଚା ଗୁଟେ ପହେଲା ମୁଇଁ ଭାଜି ଦେଲି। ଇନ ଯଦି ସେ ଯେନ୍ ସସ୍ ଦେସି ବୋଲ ତ ସସ୍ ବନାସି, ହେଥିର୍ ଲାଗି ଇଟା ପିଆଜ୍ କେ ଆର୍ କଞ୍ଚା ମିର୍ଚା କେ କରି ଭାଜି ଦେଲି। ତାପରେ ଇନ ପାତଲ୍ ଘଣ୍ଟା ଟିକେ ବି ଭାଜି ଦେଲି। ମତେ ଏନ୍ତା ଟମାଟୋ ସସ୍ ନାଇଁ ବନାଲେ କିନି ମତେ ଭଲ୍ ନାଇଁ ଲାଗେ। ତ ପିଆଜ୍ ଆରୁ ଇଟାକେ କରି ବାଟି କରି, ତ ହେଥିର୍ ଲାଗି ଆରୁ ତ ଇନ ତାପରେ ଭାଜି କରି ନାଇଁ କେଁ ଆଜ୍ କିନି ମତେ ଶିଲେ ବାଟବାକେ ପଡ଼ବା, କାରଣ ଇନ ଲାଇଟ୍ ନାଇଁ ନା, ତ ଗ୍ରାଇଣ୍ଡର କେ କେତେବେଲେ ତକ୍ ୱେଟ୍ କରିଥିବ, ହେ କିନି? ତ ଧନିଆ ପତର୍ ଟିକେ ବାଗି ଦେଇକରି, ଅଦା ଆର୍ ଲେସୁନ୍ ଦେଇକରି କିନି ହେଟାକେ ବାଟି ଦେମି। ତ ଚାଲନ୍ ଫେର୍ ମୁଇଁ ପହେଲା ବାଟି କରି ଫିରସି। ଚାଲ ବାଟମା। ତ ବାଟି କରି ନ ଫିରଲି, ଫିରଲା ପରେ କିନି ପାସ୍ତାକେ ଚେଞ୍ଜ କରିଦେନି ଗୁଟେ ଗିନାରେ। ଆରୁ ତାର୍ ପରେ ଯେନ୍ ସବଜି ଥିଲା ନିକେ, ଗାଜର୍, କ୍ୟାପ୍ସିକମ୍, ତାପରେ ପତରକୁବି, ଫୁଲକୁବି, ଇଟା ସବୁକେ କିନି କାଟି କରି ରଖିଥିଲି। ତ ସବୁକେ ଧୁଇଦେଲି ଘାଏ। ଆର୍ ଇନ କିନି ସେ ଯେନ୍ ବାଟି ଆନିଥିନି, ସେଟା ଶିଲ୍ରେ ବାଟିଥିନି ବେଲକେ ଆଜ୍ ଟିକେ ସୁଖା ସୁଖା ଟାଇପ୍ର ଥିଲା। ଗ୍ରାଇଣ୍ଡର ହେଲେ ତ ପୁରା ପାଏନ୍ କରି ବାଟି ହେଇଯାଏସି ନେ, ପାଏନ୍ ଟିକେ ବି ଦେବ କିନି, ହେଥିର୍ ଲାଗି ପାଏନ୍ ହେଇଯାଏସି। ତାପରେ ଇନ ନୁନ୍ ଦେଇଦେଲି ଆରୁ ଇଟାକେ ଟିକେ ଭାଜି ଦେମି, ହଲ୍ଦି ପାଉଡର ଟିକେ ବି ଦେଇଛେଁ। ତାରପରେ କିନି ଇଟା ଭାଜି ହେଲା ପରେ ଇନ ସବୁ ସବଜିକେ ଦେଇଦେଲି। ସବଜି ଟିକେ ଟିକେ ଭାଜି ହେଲା ପରେ କିନି, ବହୁତ ଟାଇମ୍ ତକ୍ ନାଇଁ ଭାଜେ ବଲ ତ କଚ୍ କଚ୍ କରୁଥିଲେ ଯାଇକରି ନିକେ ଭଲ୍ ଲାଗ୍ସି। ବସ୍ ଖାଲି ଇଟା ଖାଲି ତେଲ୍ ପାଏନ୍ ମରବାର୍ ବାଗି ବଲ କଥା ଏ। ତାପରେ ଟିକେ ଭାଜି ହେଲା ପରେ କିନି ପୁରା ଗ୍ୟାସ୍ ହାଇ ଫ୍ଲେମ୍ରେ ଥିଲା, ତାପରେ ପାସ୍ତା ଦେଲି, ତାପରେ ଗ୍ୟାସ୍କେ ଟିକେ ସ୍ଲୋ କନି। ଆରୁ ଇନ କିନି ଇନ ଭାଜି ଦେମି, ଆରୁ ଇନ ମିକ୍ସ ମିକ୍ସ କରିଦେନି। ପହେଲା ଟିକେ ଭାଜି ହେଇଗଲା, ପାସ୍ତାକେ ଟିକେ ଭାଜି ଦେଲି, ଆରୁ ଭାଜି ହେଇଗଲା ପରେ କିନି ଧନିଆ ପତର୍ ଦେଲି, ଆରୁ ଟମାଟୋ ସସ୍, ତାପରେ ସୋୟା ସସ୍, ଆରୁ ଚିଲି ସସ୍, ଆରୁ ମ୍ୟାଗି ମସାଲା ଦେଇକରି ଇଟାକେ ରେଡି କରିଦେମି ପାସ୍ତା। ତ ଇଟା କିନି ଟାଇମ୍ ହେଇଥିଲା ନା ଯେତେବେଲେ ମୁଇଁ ବନାନି 10:30। ଆରୁ ପହେଲା ତ ଜାନିଛନ୍ ଫେର୍, ଆରୁ ସେ ଆଡ଼କେ ଫେର୍ ଭାତ୍ ଟିକେ ବସେଇ ଦେସି, ପରେ ଯିକରି ମୁଇଁ ଖାଇ ପାରମି। ଆର୍ ଭାତ୍ ବସାଲେ ଯିକରି ଜଲ୍ଦି ଜଲ୍ଦି ଟିକେ ରାନ୍ଧମି, ହେଥିର୍ ଲାଗି। ତ ଇନ ମ୍ୟାଗି ମସାଲା ଦେଇଦେନି, ତ ପାସ୍ତା ହେଇଗଲା ଆମର ରେଡି 2 ମିନିଟ୍ରେ। ବହୁତ ଆମେ ନାଇଁ ଖାଉଁ ବଲ ତ, ବହୁତ ଖାଇଲେ କିନି ମୋଟାପା ବଢ଼ବା, ହେଥିର୍ ଲାଗି। କେତେ ମୁସ୍କିଲ୍ ସେ ଫେର୍ ଟିକେ, ମାନେ ଟିକେ ସାଇଜ୍ରେ ମୁଇଁ ଆଇଛେଁ, ଆର୍ ଫେର୍ ଯଦି ଫେଲିମି ବେଲେ ବୁଆ ବୋଲିକରି, ତ ଉପରେ ପିଆଜ୍ ଟିକେ ଦେଇଦେଲି, ଆରୁ ତାର୍ ପରେ କିନି ଉପରେ ନା ଟମାଟୋ ସସ୍ ଦେଇଦେମି, ଆର୍ ମୁଇଁ ଖାଇ ପକାମି। ତ ଖାଇବା ହେଇଗଲା ରେଡି ମାତ୍ର 2 ମିନିଟ୍ରେ। ତ ଜଲ୍ଦି ଜଲ୍ଦି ଖାଇ ପକାମା 1 ମିନିଟ୍ରେ ଯାଇକରି। ଆରୁ ତ ଖାଇ ପକାସି ଜଲ୍ଦି ସେ। ତାର୍ ପରେ ଇନ ଦେଖନ୍, ଫେର୍ ଥରେ ଆସିନି ରନ୍ଧା ଘରକେ, ଆର୍ ଇଟା ଭାତ୍ ହେଇଯାଇଥିଲା ନା, ଭାତ୍ ହେଲା ଭିତରେ ମୁଇଁ ଖାଇ ପକାଲି। ତ ଜଲ୍ଦି ସେ କରି ତାପରେ ତୁନ୍ ରାନ୍ଧି ପକାଲି, ଆରୁ ନନୀ ଆସିକରି କହିଲେ, "ଆମ ଦଦା ଆସିଲା ନା କେଜିକୁ?" ବୋଲିକରି। ତ ଆସୁ ତ, ମୁଇଁ ହେଲା କ୍ୟା କରମି, ସକାଲୁ ଠିଆ ହେଲା ଗୋଡ଼େ ତ ଠିଆ ହେଇଛେଁ, ଆର୍ କାଁ କରିପାରମି? ଆସୁତ୍ ବୋଲିକରି, ଲେକିନ୍ ଆସ୍ଲା ପରେ କିନି ମୁଇଁ ବି ଟିକେ ହରବର ତରବର ହେଇ ପକାନି। ଏଇନ ପତର୍ କୁବି, ଆଲୁ, ଚନା କରି ସବୁକେ ଫେର୍ ଥରେ ଇନ ଏକା ସାଙ୍ଗେ ଧୁଇ ପକାମି। ଧୁଇ କରି କିନି କାଢ଼ିଦେମି। ଇନ ପିଆଜ୍ ଝପେଇ ଦେଇଛେଁ ଇଆଡ଼ିକେ, ଲେସିଙ୍ଗା ପତର୍ କି ତେଜ୍ ପତର୍ କିଛି ପତର୍ ବି ନାଇଁ ଦେଲି। ଆରୁ ଖାଲି ପିଆଜକେ ଭାଜିଲି ବଲ ତ, ତାପରେ ଟମାଟୋ, ଆରୁ ଟମାଟୋ ତିନିଟା ନେଇଛେଁ ଜାନିଛ। ଆର୍ ଇନ ବଟା ମସଲା ଫ୍ରିଜରେ ରଖିଦେଇଛେଁ ବେଲିକେ ଇନ ମସଲା ଖରାପ୍ ନାଇଁ ହେବାର୍, ମେଲା କରି କରି ନାଇଁ ରଖବାର୍, ସେଟା ଡବାକେ ଢାକି କରି ରଖିଛେଁ ବୋଲିକରି। ଇନ ବଟା ମସଲା ଦେଇଦେନି, ତାପରେ ହଲ୍ଦି ପାଉଡର ଦେଇକରି ମସଲାକେ କଷିଦେମି। ମସଲା କଷି ହେଲା ପରେ କିନି ଇନ ପାତଲଘଣ୍ଟା ଦେମି। ତ ସେ ଟାଇମ୍ ଭିତରେ କିନି ମୁଇଁ ଜଲ୍ଦି ସେ କରି ମୁଇଁ ଯେ ଶାଗ୍ଟା କିନି ଧୁଇ କରି କାଢ଼ି ପକାସି ଗୁଟେ ଥାଲିରେ, କାରଣ ପତର୍ କୁବି କିନି ବହୁତ ପାଏନ୍ ପଝରିସି କିନି, ହେଥିର୍ ଲାଗି ପାଏନ୍କେ ଚିପି ଚିପି କରି ଆଗରୁ କାଢ଼ି ଦେବାର୍ କଥା ଏ। ଆଲୁ, ଚନା, ଇଟା ସବୁ ଚନାକେ ବି ଧୁଇଦେମି ବଲ ତ, ଇଟା ନାଇଁ ଧୁଇବାର୍ ତାଲେ ଖାଲି ପତର୍ କୁବି ଧୁଇଦେଲି। ଆରୁ ଆଲୁକେ ବି, ସେ ସିଝାଲା ଆଲୁକେ ବି ଧୁଇ ଦେଇଥିଲି, ଜାନିଛ କିନି ଫିର୍ ଥରେ। ତ ଏନ ଚନାକେ ବି ଧୁଇ ଦେସି ଟିକେ। ମତେ ଭଲ୍ ନାଇଁ ଲାଗେ କିନି ଇ ସବୁ ଜିନିଷ୍ କେ ଧୁଆ ଧୁଇ ଟିକେ କରିକି ରାନ୍ଧଲେ ମତେ ଭଲ୍ ଲାଗ୍ସି। କେବେ କେବେ ନେଇକେ ଅଲସେ ଦେସି ବେଲେ କିନି ମତେ କମେଣ୍ଟ ଆସିଯାଏସି ଯେ "ଝିଲି, ତମେ ଏଟା ନାଇଁ ଧୁଇଲ କାଏଁ ଯେ, ଝିଲି, ତମେ ଏଟା ନାଇଁ ଧୁଇଲ କାଏଁ ଯେ" ବୋଲିକରି। ତ ନେକ୍ସଟ ବାକି କବାର୍ ତ ନେକ୍ସଟ ଭିଡ଼ିଓରେ କରମି। ଆରୁ ଇ ଭିଡ଼ିଓଟା କିନି ବହୁତ ଲମ୍ବା ହେଇଗଲା ମୋର୍ ଲାଗି ସାୟଦ୍, ଆପଣମାନେ ଦେଖବାର୍ ଲାଗି ବି ସାୟଦ୍ ଲମ୍ବା ହେଇଗଲା। ତ କାଏଁ କରମି ଆର୍ କହ, ହେଇ ତ ଗଲା ଲମ୍ବା ଲମ୍ବା ଭିଡ଼ିଓ। ତ ହଁ, ଏତ୍କି ହେଇଯାଏସି। ଆପଣମାନେ ଯେନ୍ ଭିଡ଼ିଓକେ ଦେଖସନ୍, 25 ମିନିଟ୍ କି 20 ମିନିଟ୍ ଦେଖସନ୍, ଭିଡ଼ିଓକେ ସ୍କିପ୍ କରି କରିକିନା ବି ଦେଖସନ୍, ଲେକିନ୍ ସେତ୍କି ଟିକେ ଭିଡ଼ିଓ ବନାବାର୍ ଲାଗି କିନି ଆମର୍ ପୁରା ବଜା ବାଜି ଯାଏସି, ଜାନିଛ। ସେତ୍କି ତକ୍ ଭିଡ଼ିଓ କିନି ବନେଇ ନାଇଁ ପାରେ ମୁଇଁ, ବହୁତ ପୁରା ଅଥା ହେଇଯାଏସି ହେତ୍କି ଭିଡ଼ିଓ ବନାବାର୍ ଲାଗି ବି। ତ ଇନ ପାତଲଘଣ୍ଟା ଦେଇକରି, ନୁନ୍ ଦେଇକରି, ପାତଲଘଣ୍ଟା ଜଲ୍ଦି ହେଇଗଲା ବଲ ତ, ତାପରେ ଭାତ୍କେ ଡେରି ଦେଇଥିନି ଗଞ୍ଜେନା, ତ ସେ ଥିର୍ ବି ନିଥିରି ଯାଇଥିଲା ନା, ବସ୍ ଭାତ୍ ତ ହେଇଗଲା ରେଡି 2 ମିନିଟ୍ରେ। କାରଣ ଭାତ୍ ବନବାକେ କେତେ ଟାଇମ୍ ଲାଗ୍ସି? ବେଶୀ ସେ ବେଶୀ ଘଣ୍ଟେ 45 ମିନିଟ୍, ଆର୍ କାଣା ତାଲି। ତ ଇନ ପାତଲ୍ ଘଣ୍ଟା ଯେତେବେଲେ ପୁରା ବିଲି ଗଲା, ତାର୍ ପରେ କିନି ତେଲ୍ ପୁରା ଦେଖ କେତେ ଜପ୍ ଜପି ଯାଉଛେ। ପତର୍ କୁବିକେ ଇନ ପତର୍ କୁବି, ଆଲୁ, ଗାଜର୍, ଚନା ଯେତେ ଥିଲା ନିକେ ସବୁ ଆଲୁକେ ଅଲଗ୍ କରିଦିଛେଁ ବଲେ ତ ସବୁକେ ଦେଇଦିଛେଁ। ଆଉ ଇଟାକେ ଭାଜ୍ମା ପୁରା ପାଏନ୍ ମରବାର୍ ପତେ। ପାଏନ୍ ତ ବାକି ପଝରି ଥିଲା ରେ ବୁଆ, ଯେ ନୁନ୍ ଦେଇ ଦେଇଥିନି ନେ ଆଗରୁ ଆଗରୁ ତ ବନେ ଟିକେ ପାଏନ୍ ପଝରି ଥିଲା। ତାପରେ ପାଏନ୍ ଅଟ୍ଲା ପରେ କିନି ଇନ ଆଲୁ ଦେଇଦେନି, ଆରୁ ଇନ ଆଲୁ ଦେଇକରି କିନି ଇଟାକେ ଫେର୍ ଛେଞ୍ଚି ଛେଞ୍ଚି କରି ଟିକେ ଭାଜିଦେଲି। ଆର୍ ମୁଇଁ ଗନି ଘରକେ, ମୋର୍ ଗୁଟେ ବ୍ଲାଉଜ୍ କିନି ବହୁତ ଟାଇଟ୍ ହଉଛେ, ତ ସେଟା କପଡ଼ା ଲଗାଲା ପରେ ବି ଟାଇଟ୍ ହଉଛେ। କେନ୍ତା ହଉଛେ ମୁଇଁ ନାଇଁ ଜାନେ, ବାକି ହଉଛେ ଜାନିଛ କିନି। ତ ସେଟାକେ ଗୁଟେ ଚେଞ୍ଜ ବଏଲେ ଏନ୍ତା ଢିଲାମି ବୋଲିକରି। ତ ସେ ଟାଇମ୍‌ରେ କିନି ବାପା ଆସ୍ଲେ ଆରୁ କିନି ଶାଗ୍ ହେଲା ନା ହେଲା ନା କଲେ ଆରୁ ଏନ୍ତା ଉତରେଇ ଦେଇଥିଲେ ନା, ତ ମାନେ ବନ୍ଦ କରିଦେଇଥିଲେ ନା ବୋଲେ। ତ ଉତରେଇ ଦଉଛେ ଏନ୍ତା ହେଲା, ମୁଇଁ ଭାତ୍ ଶାଗ୍ ହେଇଗଲା ନା ବୋଲିକରି ତନ୍ଦରା ତର୍ବର ହେଇଯାଉଥିଲେ। ସିଆଡ଼େ କିନି କାମ୍ କରବାର୍ ଲୋକ ଭୋକ୍ ଲାଗ୍ସି ଏଖା। ତାପରେ ଭାତ୍ ଦେଇଦେନି ଧରତ୍ ଧରତ୍, ଦେଖୁଛ କିନି, ତୁରନ୍ତ ତୁରନ୍ତ ଏଖା ଭାତ୍ ଦେଇଦେନି। ଶାଗ୍ ଭାତ୍ ପୁରା ଫାପ୍ ଉଠି ଯାଉଛେ। ଫାପ୍ ଉଠୁ ଉଠୁ ଖାଇଲେ କିନି ଆର୍ ଦୁଇ ଗର୍ସା ଅଧିକା ଯାଏସି। ବାପାକେ ଭାତ୍ ଦେଇଦେନି ଇଟା, ଆରୁ ଭାତ୍ ଦେଇ ସାରଲା ପରେ କିନି ମୁଇଁ ନାଇଁ ଖାଏଁ ତାଲି, ମୁଇଁ ଟିକେ ପରେ ଖାଇମି। ଅଂଶିକାକେ ବି ଭାତ୍ ଦେଇଦେଲି, ମୁଇଁ ଟିକେ ପରେ ଖାଇମି, ଏବେ ନାଇଁ ଖାଏଁ ତାଲି। ମୁଇଁ ତ 5ଟା, 10:30 ବଜେ ଖାଇଛେଁ, ଜିରଲେ ତ ଖାଇବନି କେଁ? ସୋ ଫ୍ରେଣ୍ଡସ୍, ତରକାରୀ ଦେଖ କେତେ ବଚି ଯାଇଛେ। ପତରକୁବି ଲଗେଇଲେ ଆକ୍ଚୁଆଲି ଖୁବ୍ ଟେ ବଚି ଯାଏସି, ତ ମୁଇଁ କିନି ନାଇଁ ଖାଏଁ ତାଲି। ଟିକେ ମସ୍ତ ହେଇଛେ ଶାଗ୍। କିଛିଟା ନାଇଁ ହେ, କିଛିଟା ନାଇଁ ହେ। ହଁ, ଇଛନ୍ ଜଷ୍ଟ ଭାତ୍ ଖାଇଲୁ ତୁଇ। କାରଣ ତାର୍ ଦଦା କିନି, ଅଂଶିକାର ଦଦା ସବୁ ଖାଇ ଦେଇଛନ୍ ଶାଗ୍। ଏତେ ଟିକେ ଦେଇଥିନି ବୋଲିକେ ଲାଗୁଛେ ଭଲ୍ ହେଇଛେ। ଶାଗ୍ କେନ୍ତା ଲାଗୁଛେ ଧନ? ଟେଷ୍ଟି। ମୁଇଁ ତ ନାଇଁ ଖାଏଁ ତାଲି, ମୁଇଁ ଟିକେ ପରେ ଖାଇମି। ବୁଧବାର ଦିନର ପହଲା ଭିଡ଼ିଓ ତ ଇନ ଏଣ୍ଡ ହେଲା। ନେକ୍ସଟ ଭିଡ଼ିଓ ଷ୍ଟାର୍ଟ କରମି ଘଣ୍ଟେ ରେଷ୍ଟ ନେଲା ପରେ, କାରଣ ମୋର୍ ଗୋଡ଼ ଦୁଇଟା ବହୁତ ଦରଦ ହଉଛେ। ମାନେ କେନ୍ତା ଗୁଟେ, କାଲି ଚାଲି ଚାଲି ଆସିନି ହିଲ୍ ଚପଲ ପିନ୍ଧି କରିକିନି ମଖାପଦର ନୁ। ତ ଆମର ଇନୁ 8 କିଲୋମିଟର ହେସି ମଖାପଦର, ତ ହେଥିର୍ ଲାଗି କିନି ଗୋଡ଼ ବହୁତ ପେନ୍ ହଉଛେ। ତ ଇ ଭିଡ଼ିଓଟାକେ ଇନ ଏଣ୍ଡ କରସି, ଦେଖା ହେବା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ତ ସେ ଭିଡ଼ିଓଟା ମୋର୍ ଆର ଗୁଟେ ଚ୍ୟାନେଲ୍‌ରେ ଆସବା, ଯେନ୍ଟା କି ମୋର୍ ପ୍ରିୟା ଦେବ ଚ୍ୟାନେଲ୍। ତ ସେନ ଆସବା, ଆପଣମାନେ ଜରୁର ଦେଖିବେ। ଯଦି ଭିଡ଼ିଓ ଭଲ ଲାଗ୍ସି ତ ସବସ୍କ୍ରାଇବ୍ କରିଦେବେ।